ଚିନ୍ତା ନାଇଁ କର, ମୁଇଁ ଅଛେ ମାନେ ସମାନ ସବକୁ ବାଣ୍ଟି ଦେମି। ହଁ। ଅଧା ବାଲ୍ଟିନ, ବାଲ୍ଟିନ ସୋର ବୋଲେ ଦେମି। ଆଚ୍ଛା। କିନ୍ତୁ ପୁରା ଚିନ୍ତା ତୁଇ ମୁହ୍ଲା ନାଇଁ କର। ହଁ। ପୁରା ତୁଇ ଭରସା କର। ହଁ। ହେଲା? ହଁ। ରୁହ ତ ଦଉଛେଁ। ନାଇଁ, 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 ହେଟା ନାଇଁ, ହେତ୍କି ନାଇଁ ହେଇପାରେ। ଯେତ୍କି ଦାତା ଦେଇଛେ ହେନ୍ତା ମାଂସ ବଟାରେ ମୋର୍ ନାଁ ଅଛି, ଜାନିଛ କି ନି? ଏଇ, ପନିର ଟିକେ ଆନ ତ ପିଲେ। ହଁ, ହଁ। ନାଇଁ ଦିଏଁ। ଏ ପିଲେ, ଏନକେ ପନିର ଟିକେ ଦେବ। ଏ ରୁନା। ହଁ ଗୋ। ଏ ସଟି ଆନ ତ ବୋ, ଇ ଡୁଆ ମାନେ ମାଇ ମା ଏଟା ନାଇଁ ଛାଡ଼ବାର୍ ବୋ, ପୁରା କାଁ କରବୁ କହ, ତେଲ୍ ବଟ ବଟ ହେଇଯାଉଛେ। ଆନ, ଆନ, ଆନ। ହଏ ଗୋ, ତମେ ଇଟା ମାଜୁଛ ଯେ, ମୁଇଁ ମାଜି ଦେଲେ ନାଇଁ ହେତା କହ ତ, ଆମକୁ ଲୋକ୍ ଦେଖଲେ କାଁ ବଲବେ? ଓ, ଲୋକ୍ କାଁ ବଲବେ ବୋ? ଏ ଲୋକ୍ କାଁ ବଲବେ? ଇଟା ମୋର୍ କବାର୍ ମୁଇଁ ନାଇଁ କରେ? ଇ ଡୁଆ ମୁଇଁ ତତେ ମଜେ ବଲମି? ଇ ଡୁଆ ଲାଗି ମୋର୍ କୁଟୁମ୍ ଚଲୁଛନ୍। ଇଟା ପରେ ମୋର୍ ମହାପୁରୁ ଡୁଆ ବୋ, ଯେନ୍କେ ବଲେ ମୁଇଁ ସନ୍ଧ୍ୟା ଦେସି ଡୁଆକେ। ତତେ ମଜେଇ ଦେମି, ତୁଇ କେନ୍ ହାତେ ଥିବୁ, ତତେ ମୁଇଁ ମଜେଇ ବଲମି? ହେଁ, ବେଡ଼ିଟା ଗୁଟେ। ତମର୍ କବାର୍ କେ ସବୁବେଲେ ତମର୍ ଏନ୍ତେ ହିଁ କବାର୍। ହଉ, ମୁଇଁ କାଁ କବାର୍ କଲି? ନାଇଁ, ନାଇଁ, ମୁଇଁ କାଁ କବାର୍ କଲି? ଇଟା ଦିନେ ମୋର୍ କକା ବାଣ୍ଟୁଥିଲା, ଇହାଦେ ମୁଇଁ ବାଣ୍ଟୁଛେଁ। ଇ ଆମର୍ ଯଦି ପରମ୍ପରାଟା ନାଇଁ ରଖଲେ କିଏ ରଖବା କହ ତ ଟିକେ? ଝାଙ୍କଡ଼ର ପୁଅ ପୂଜା କରସି, ନରିଆର ପୁଅ ପାଏନ୍ ବୋଇସି। ହେନ୍ତା ମୋର୍ କକାଟା ମୁଇଁ ନାଇଁ କରେ କିଏ କରବା? ଇ ଡୁଆ ଥି ମୋର୍ ଯେନ୍ ନାଁ କମେଇ ତୁଇ ନାଇଁ ଜାନି ପାରୁ। କାଣା ନାଁ କମେଇଛେ କହେସ ଗୋ? କେନ୍ତି ନାଁ ନାଇଁ କମେଇ? ତୁଇ ଚା ତ ଦେଖୁ, ପଞ୍ଚାୟତ ସାରା ଯିଏ ବି ଭୁଜି କଲେ, ଅନ୍ତକେ ଡାକ୍ ଦେ ବସନ୍। ତାର୍ କକା ବି ସବକୁ ସମାନ ଦଉଛେ ବୋଲଛନ୍ ଆର୍ କହୁଛନ୍। ହଏ ଗୋ, ତମେ ତ ନାଁ କମଉଛେ ବୋଲୁଛ, ହେଲେ ମୁଇଁ ବନ୍ଧ ଘାଟେ ଗାଧି ନାଇଁ ପାରବାର୍। ତାହେଲେ ଗାଧି ନାଇଁ ପାରବାର୍, ତାର୍ ଫଲ୍ ସଲି ଯାଉଛେ। ଓ ଦାତା ଯେନ୍ଟା ଆମକୁ ଦେବେ, ଆମେ ସେଟା ବାଣ୍ଟିମୁ। ଆମର୍ ହାତୁ ନେଇକରି ଦେମୁ? ଦାତା ବୋଲଛେ, ଏତ୍କି ଲୁକେ ଏଟା ଭଣ୍ଡନା କର, ଆମେ ସେତ୍କି ଲୁକେ ଭଣ୍ଡନା କରମୁ। ସେଥିର୍ ଲାଗି କେତେ କିସମର ଡୁଆ ରଖି ତୁଇ ନାଇଁ ଜାନବା, ଡେଲି ଛାଡ଼ି ଦଉଛେ ବୋ। ହଏ ଗୋ, ତମର୍ ଇ କବାର୍ ଲାଗି ମୋର୍ ମା ଘରେ ବି ମତେ ବଢ଼ା ହିନିସ୍ତା କରିଦେସନ୍। ହେନକେ ଯାଇକରି ତମେ ଶିକାର ବାଣ୍ଟୁଛ। ବୋଲେ ବାଟେ। ଆଜ୍ଞା, ସେ ଅନ୍ତ ଡୁଆ ବାଲା ଘର ଇଟା। ଶିକାର ବାଣ୍ଟୁ ତ? ହଁ, ମାଂସ ବାଣ୍ଟିଛି। ହଁ, ଇଟା ତାର ଘର ଇଟା। ହଁ, ହଁ, ହଁ। ଓ ଡୁଆ ଆଜ୍ଞା, ଡୁଆ ଆଜ୍ଞା। କେତେ ତୁମର ଗ୍ରାହକ ମାନେ ଆଇଲେ ନ। ନମସ୍କାର ଆଜ୍ଞା। ନମସ୍କାର, ରାମ, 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 ରାମ। ଆଜ୍ଞା, ବସୁନ୍ ଆଜ୍ଞା। ଆଜ୍ଞା। ବସୁନ୍ ଆଜ୍ଞା। କେନ୍ ଗାଁନୁ ଆଇଲେ ଆଜ୍ଞା? ବଡ଼କଲେ ତ ଆଜ୍ଞା। ବଡ଼କଲେ ଆଜ୍ଞା। ମାନେ ବିହା ବି ଅଛି କାଏଁ? ହଁ, ବିହା ଅଛି ଆଜ୍ଞା। ଆଚ୍ଛା। ଆମର ପାର୍ଟି ଭୁଜି ଯେନ୍ ଅଛି। ଆଜ୍ଞା। ପାର୍ଟି ଭୁଜି ଦିନ ତ ମାଂସ ଟିକେ ହେବା କି ନି ଆଜ୍ଞା? ହଁ ଆଜ୍ଞା। ବୋଇଲେ ହେଥିର୍ ଲାଗି ତ ଆସ୍ଲୁ ଆଜ୍ଞା। ଆପଣଙ୍କର ନାଁ ଅଛେ ବୋଲିକିରି ଆମେ ଶୁନଲୁ ତ ଆଜ୍ଞା। ସେ ଅନ୍ତ ବାବୁ ଭଲ୍ ଟିକେ ପର୍ସା ପର୍ସି କରସନ୍ ବୋଲି ହେଥିର୍ ଲାଗି। କେତେ ତାରିଖ? ତାରିଖ ବୋଇଲେ 24 ତାରିଖ ବିହା କାନ ଅଛେ ଆଜ୍ଞା, 25 ତାରିଖ ତ ଭୁଜି ଅଛେ। ପାର୍ଟି ଭୁଜି ଅଛେ। ପାର୍ଟି ଭୁଜି। ଏ ରୁନା, ଏ ଖାତା ଟିକେ ଆନ୍ ତ ବୋ। ଆଜ୍ଞା, ଯେନ୍ 25 ତାରିଖ ବୋଇଲେ, କେନ୍ ମାସର 25 ତାରିଖ? ମାର୍ଚ୍ଚ ଆଜ୍ଞା। 3 ମାସ ଆଜ୍ଞା। ଆଚ୍ଛା, ଆଚ୍ଛା, ହଁ, ହଁ। ଅବ ଖାତା ଟିକେ ଆନବ? ହଁ ଗୋ, ନେଇ ଦଉଛେ ରହ, ଖୁଜଲେ ତ ନେଇ ଦେମି। ହଁ, ଆନ୍, ଆନ୍, ଆନ୍। ଏଟା 25 ବୋଲେ ନାଇଁ ଆଜ୍ଞା? 3 ମାସ 26 ତାରିଖ। କଲ୍ ଧରବ ନାଇଁ, କହି ଦଉଛେଁ। ଆବୋ 26 ନାଇଁ, ଏଟା 25 ବୋ, 25 ତାରିଖ ଅଛେ। ତ 26 ତାରିଖ ଆମେ ବିହା କରି ଯିମା ବୋଲଛୁ। କେ ନାଇଁ ବୋଲା ସେଟା? ସେଟା ତ ସେ ଦିନଟା ତାକରଟା ତାପନା ବାଣ୍ଟିବେ। ଆର୍ ପାର୍ଟି ଭୁଜିରେ ମୁଇଁ ସେମାନେ ଡାକି ହେଇଛନ୍। ହଁ, ହଁ, 25 ତାରିଖ ଆଜ୍ଞା। ମାର୍ଚ୍ଚ 20, 21, 22, 23, 24, 25 ଖାଲି ଅଛେ ଆଜ୍ଞା। ବଢ଼ିଆ ହେଲା। ଡୁଆ ଆଜ୍ଞା, 25 ତାରିଖ ଯଦି ଖାଲି ନାଇଁ ଥିତା ବୋଇଲେ ଆମେ ଲଗନ ଘୁଚେଇ ଦିତୁ ପଛେ ଭୁଜି ନାଇଁ ଦେଇଥିତୁ ଆଜ୍ଞା। ଭାଗ୍ୟ ଭଲ୍ ବି। ଆଜ୍ 25 ତାରିଖ ପାର୍ଟିଟା ଆଇବାର କଥା, ସେ ନା ଆସିବି। ନାଇଁ, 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 ନାଇଁ। ଆମରଟା ରଖିନେଉନ ଆଜ୍ଞା। ଠିକ୍ ଅଛି। 25 କନଫର୍ମ କରିନେଉନ ଆମରଟା। ଆଚ୍ଛା। ହେଲା ଆଜ୍ଞା। 25 ତାରିଖ ତ ମୁଁ ଲେଖିଦେଲି ଏଇଟା। ଆଜ୍ଞା। 25 ତାରିଖ। ଆଚ୍ଛା, ମାଂସଟା କେନ୍ତା ଆକାରେ ଦିଆ ହେବା? କେତେ ପଟ ଆନିଛ, କେତେଟା କାର୍ଡ ବାଣ୍ଟିଛ, ହେଟା ପଚରଉଛନ୍। ହଁ, ହଁ, 1000 କାର୍ଡ ବାଣ୍ଟିଛୁ ଆଜ୍ଞା। 1000 କାର୍ଡ ବାଣ୍ଟିଛ? ହଁ, ହଁ। 1000 କାର୍ଡ କେ ହେଟା 2000 ଲୋକ୍। ଯେ ମେଢ଼ି ଦୁଇ ପଟ ଆନିଛୁ ଆଜ୍ଞା। ମେଢ଼ି ଦୁଇ ପଟ ତ? ଦୁଇ ପଟ ମେଢ଼ିର ଶିକାରଟା ହେ 2000 ଲୋକକୁ ପଠେଇ ନେବେ ଆଜ୍ଞା। ହେଟା ଚିନ୍ତା କରସ। ଏ ରୁନା, ହେ ଡୁଆ ଆନ ତ। ହେ ବେଗ୍ ମୁନା ସହେତୁ ଆନମି କେଁ? ସହେତୁ ଆନ, ସହେତୁ ଆନ, ସବୁ ସହେତୁ ଆନ। ବିହାର ଚିନ୍ତା ଟୋଟାଲ ନାଇଁ କର। ଆଜ୍ଞା। ମୋର୍ ଉପରେ ଭରସା ରଖ। କିହେ ଗୁଟେ କମ୍ ଦେଲା ବି ନାଇଁ ବୋଲି ପାରନ୍। ହଁ, ସମାନ ଦେବେ। ଆଜ୍ଞା, ଆଜ୍ଞା। ହେଟା ଆମେ ଚାହୁଁଛୁ। ହଁ ଆଜ୍ଞା, କଟି ଯାଉ କେନ୍ତା କରି। ଦେଖୁନ୍, ଇଟା ଆମର୍ ଡୁଆ ମାନେ ସବୁ ଅଛେ। No, no, ଇଟା ରେଟ୍ ଯଦି ଦେମି, ଦୁଏ ଦୁଏ, ହଁ। ଇଟା ଆମେ 300 ଟଙ୍କା ନେସି, ହଁ। ଗୁଟେ ବିହା। ମଜୁରୀ ହିସାବେ। ମଜୁରୀ ହିସାବେ। ଇ ବିହାଥି ଦେଲେ, ହଁ। ଇଟା 450 ଟଙ୍କା ନେମି। ଗୁଟେ ବିହା। ଇଥି ଦେମି ବୋଇଲେ 650 ଟଙ୍କା। ଆର୍ ଅଛି ଆଜ୍ଞା? ହଁ, ଇ ଦୁଆଥି 800 ଟଙ୍କା। 800। ଆର୍ ଇ ଦୁଆ ଆଜ୍ଞା 1000। ବାଲ୍ଟି ସହିତ ବାଲ୍ଟି ଅଛି, ତାଦେ ବାଲ୍ଟି ଅଛି। ଇ ଦୁଆ ନେଲେ, ଇ ବାଲ୍ଟିନ୍ କେନ୍ସି ଷ୍ଟାଣ୍ଡ ବାଲା ନାଇଁ ରଖି। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ଇ ବାଲ୍ଟିନ୍ ମୁଇଁ ସାଙ୍ଗେ ନେଇକିରି ଯାଏସି। ହଁ, ହଁ। ଆମେ ନାଇଁ ଦେଖି ଆଜ୍ଞା, ଇ ବାଲ୍ଟିନ୍ କେବେ ନାଇଁ ଦେଖି ଆଜ୍ଞା। ହେଇ ଡୁଆ ଆର୍ ଇ ବାଲ୍ଟିନ୍ ଧରିକିରି ଯିବେ ତ ଆଜ୍ଞା? ହଁ, ଆର୍ ଇ ବାଲ୍ଟିନ୍ ଡୁଆ ନେମି ଯଦି ବୋଇଲେ, ହଁ। ମତେ କସେ ବାଲାନୁ ଟିକେ ଯିଏ କାଟବା ତାନୁ କଥା କରାବ। ହଁ, ଆଜ୍ଞା। ସାଇଜ୍ ସେନ୍ତା କରାହେବା। ହଁ, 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 ହଁ। କିହେ ଗୁଟେ ବି ଅଶାନ୍ତି ନି ହନ୍, ପୁରା ସନକୁ କମ୍ପ୍ୟୁଟର କଣ୍ଟା ଥି ତୋଲୁଥିବେ ଯେନ୍ତା ଗୁଟେ ଇଆଡ଼୍ ସାଇଡ଼୍ ଏକଟି ହେନ୍ତା ଏକା ପକେଇଦେମି। ଇ ଡୁଆ ଆର୍ ଇ ବାଲ୍ଟିନ୍ ନେବେ ଆଜ୍ଞା। ଆର୍ ହେ ଦୁଇହେ ଲୋକ ନେଇ କେଁ, ମେଢ଼ି ଦୁଇ ପଟା ଭର୍ଣ୍ଣା କରିନେବେ। ଭର୍ଣ୍ଣା ହେବା, ବାଲ୍ଟିନେ ସିକା ରଗଳେଇ ଦେମି। ହେଲା। ଆଏକ୍ ମୁଜା ତମେ ଥ। ଆଜ୍ଞା। ହେଲେ କହିଦଉଛେ ଆଜ୍ଞା, ହଁ। ଆଏଲା ବେଲେ ଶିକାର ବୁଝଲେ ଦେଇଥିବ। ହେଟା କୁହା ନାଇଁ ପଡ଼େ ଗୋ। ଆଏଲା ବେଲକେ ଡୁଆ ଆଜ୍ଞାକୁ ଚାଦର ଖଣ୍ଡେ ଦେମୁ। ତାର୍ ସାଙ୍ଗେ ମିଠା ବି ଦେମୁ। ମିଠା ଦେମୁ, ତେହେରୁ ଭୁଗା ଭୁଗି ବି ଏନ୍ତା ନାଇଁ ଥିବେ। ବାସନ ଯେନ୍ ଆନିଥିବେ ବେଟା, ହେ ଲିଆ ଭୁଗା ବି ଦେମୁ। ହଁ, ସବୁ ଜିନିଷ୍ ଦେବ। ହଁ, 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 ହଁ। କୁହା ନାଇଁ ପଡ଼େ ଏଟା ଗୋ। ହେଲେ ଆଡଭାନ୍ସଟା? ହଁ, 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 ଆଡଭାନ୍ସ। ଏ ଭଞ୍ଜା? ହଁ, ହଁ, ହଁ। 200 ଟଙ୍କା ଧରିଥିଲ କାଏଁ ଯେ? ହଁ, ହଁ, ଧରିଛେଁ, ଧରିଛେଁ। ଏ ଦେ ଆଜ୍ଞା, ଆଜ୍ଞା। ଆଡଭାନ୍ସ ଯେତେ ଦେଲେ ଚଲସି ଆଜ୍ଞା। 200 ଟଙ୍କା ଆଜ୍ଞା। ଯେ ଶୁଣନ୍ତୁ ଆଜ୍ଞା, ହଁ। ଇଆଡ଼େ ଯେନ୍ ଡୁଆ ଦେଖାଲେ ଯେନ୍, ହେ ବାଲ୍ଟି ନା ହେ ଡୁଆ ନେବେ ଆଜ୍ଞା? ଡୁଆ ବାଲ୍ଟି ନେମି ତ? ଆଜ୍ଞା, ଆଜ୍ଞା, ଆଜ୍ଞା। ତମେ ଚିନ୍ତା ନା କର, ମୁଇଁ ଦି ବୋଲ ଦେଇଦେମି ଏଥି ସିଧା କି। ହଁ, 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 ହଁ। କିହେ ବି ଗୁଟେ ଅଶାନ୍ତି ନା ହଁ। ଆଜ୍ଞା, ଆଜ୍ଞା। ଆମେ ତାହେଲେ ଚାହୁଁଛୁ। ହଁ। ଯାଉଁ ମାମୁଁ, ଯାଉଁ। ହଁ, ଭଞ୍ଜା। ଆମେ ଯାଉଛୁ। ହଁ, 25 ତାରିଖ ମୁଇଁ ପୁରା କପନ ମାଡ଼ି ବସିଥିମି। ଆଜ୍ଞା, ଆଜ୍ଞା, ଆଜ୍ଞା। ଠିକ୍ ଅଛି। ଠିକ୍ ଅଛି, ଆମେ ନମସ୍କାର ଆଜ୍ଞା। ହଁ, ହଁ, ଜୁହାର, ଜୁହାର। ହଁ, ଜୁହାର, ଜୁହାର। ଯେ ହୋ ବବିଲି। ହଁ। ଆମର୍ ଅଞ୍ଚଲ୍ ଥି ବିହା ଭୋଜି ମାନକୁ ଶିକାର କମ୍ କମ୍ ଦିଆ ହଉଛେ, ତମେ ଜାନି ପାରୁଛ? ନା ତ। 10, 10, 100 ଟଙ୍କା ଭରବୁ। ହଁ। ଆର୍ ଶିକାର ଟିକେ ଟିକେ ମିଲୁଛେ। ନା ହୋ ସଞ୍ଜୀବ? ହଁ, ହଁ। ଅନୁମାନ କରି ପାରୁଛ? ପୁରା ନଜରିଆ ହେଇଯିବ। ତୁମେ ଦେଖ, ମୁଇଁ ତୁମକୁ ଫଟୋଟେ ଦେଖଉଛେଁ, ମୋର୍ ସାଙ୍ଗଟେ ପଠେଇଥିଲା। ଦେଖ, ଦେଖ। ଦେଖ, ଦେଖ। କି ମାଲ, ଏ ଦେଖ। ଦିଶୁଛି କେଁ? ହଁ, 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 ଦିଶୁଛି, ଦିଶୁଛି। ଇଟାକେ ତ ମୁଇଁ ବଜାରେ ଭେଟୁଛେଁ ବୋ, ଇ ତ ସବୁଦିନ ଇଆଡୁ ଯାଉଛେ ଆର୍ ଆଉଛେ। ଇଟାକେ ଠିକ୍ ଚିହ୍ନିଛ ତ? ହଁ, ହଁ, ଇଟା ସେ, ଇ ବାଟୁ ଯା ଆସ୍ କରସି ନ, ଠିକ୍ ଚିହ୍ନିଛେଁ ତାକୁ। ଶୁନ ତ, ହଁ। କୁଟମା କେଁ ଆଜି କେଁ? କୁଟମା। ଯାହା ହେବା, ହେବା, କୁଟମା। ଯାହା ହେବା, ଆମେ ଶିକାର ଟିକେ ନାଇଁ ଇତାର ଲାଗି ଆମେ ଶିକାର ଟିକେ ନାଇଁ ପାଇପାରବା, ପ୍ରଭୁ। ଆମର ଏରିଆକେ ଦେଖ ତ ଆସିକିରି ଆମେ। ଠିକ୍ ଅଛେ। ହଁ। ଝୋଲ୍ ଟିକେ ମାଗବୁ ବେଲେ ବି ନାଇଁ ଦେବା। ନାଇଁ ଦି। ଏ ଦେଖ ତ ଏଟା, ସାଇକେଲିଆ ଗୁଟେ ଆଇଛେ, ଦେଖ ତ ଏଟା। ହଁ, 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 ହଁ। ହଁ, ହେଟା ସେ, ହେଟା ତ। ପ୍ୟାଣ୍ଟ ସାର୍ଟ ସବୁଦିନ ପିନ୍ଧୁଛେ, ମୁଇଁ ଦେଖୁଛେ। ଏଟା ତ? ହଁ, ଏଇଟା। ଏ, କୁଟମା। ସଫାରି କୁଟମା। ରେଡି ହୋ ସୁଦାମ, ରେଡି ହୋ। ହଁ, ଆସୁ, ଆସୁ। ଦଲି ଦମା ଆଜି। ଆଇ ଦିଅ ଖାଲି। ଆସିଦିଅ, ଆସିଦିଅ। ଏ, ଉଠ, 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 ଉଠ। କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା? ଏଥର, ଏଥର। ଶିକାର ବାଣ୍ଟୁଛେ ନି? ହଁ। ହଁ? ହେଲା, ଆମର୍ ଦାତା ଆମକୁ ଯେତେ ଦେବା ଆମେ ଖାଇମୁ। ତୋର ମନେ ମନେ ଡୁଆ ଧରିକରି ଆଉଛୁ, ଟିକେ ଟିକେ ଦେଲୁ, ଜଲକେ ନଉଛୁ। ହଁ। କାଣା ବୋଲଛୁ ବୋ? ଓ, ସଞ୍ଜୀବ, ଏଟା କାଁ? ଇଟା ହଁ, ହଁ, ଇଟା ମୋର୍ ମାମୁର୍ ପୁଅର୍ ବେଲକି ଆଇଥିଲା। ହଁ, ହଁ। ଓ, ସେ ଆମର୍ ସାନ୍‌ଟାକେ ତମେ ଦେଖିଛ। କେନ୍ ସାନ୍‌ଟା ବୋ, ତୁଇ କହ। ଇଟା। ଆମେ ହଉଛୁ ଜଲା ଯୁଡ଼େ ଭାଇ, ଆମର୍ ସାନ୍‌ଟା ଶିକାର ସୁକରି ବାଣ୍ଟି ଯାଏସି। ମୁଇଁ ତ ଭାଇ ତହସିଲ ଅଫିସନୁ କାମ କରୁଛେଁ, ମତେ ତମେ କେନ୍ତା କଥା କହୁଛ ସିଧା କିସେ? ଶିକାର କିଏ, ମୁଇଁ କିଏ? ତମେ ଜଲା ଯା? ହଁ, ଆମର୍ ସାନ୍‌ଟା ଯାଏସି। ଆଏ ତ ଦେଖ ଟିକେ। ଜଲା ଯା ବୋଲେ କହି ନାଇଁ ପାରେ, ବାକି ଆରେ ଆମର୍ ସାନ୍‌ଟା ଗୁଟା ମୁଟା ମୋର୍ ବାଗିର୍ ଦିଶସି, ସଭେ ମତେ କଥା କହେଲେ, ମୁଇଁ ତିନି ଥର ଘାଉଡ଼ା ପଡଲିନ ସିଧା କିସେ। ହଁ, ହଁ। ସେ ଶଳା ସଭେ ଶିକାର କି ବାଣ୍ଟି ନୋ, ନୋ, ନୋ। ଶୁଣ ତ ଭାଇ, ତୁମର ସେଟା ଦଦା ହଉ କି ଭାଇ ହବ ତ? ଏତେ ଖରାପ କଥା ରେ ବାବୁରେ, ବାବୁରେ, ହଏ ହୋ, ଆମେ କାର୍ତି 500 ଟଙ୍କା ଦେମୁ, 100 ଟଙ୍କା ଦେମୁ, 200 ଟଙ୍କା ଦେମୁ। ଶିକାର ଡୁଏ ଏକଦମ ଝୁଲକେ ନଉଛେ, ଏଡ଼େ ଏଡ଼େ ଡୁଆ ଧରିଛେ ହୋ। ମହା ମୁସ୍କିଲ କରିଦଉଛେ। ତାହାକେ ମୁଇଁ ମନା କରୁଛେ ବି ନା ମାନ ଭାଇ, ଆମର୍ ସାନ୍‌ଟା ହେଟା ସେଟା। ସାନ୍‌ଟା ତୁମର? ସାନ୍‌ଟା। ଝୋଲ୍ ଟିକେ ମାଗଲେ ପରବ ନାଇଁ ଦିଏ। ଆମେ ଜଲା ଯିଆ। ଶୁଣ ତ, ଶୁଣ ତ, ଆଜ୍ଞା, ପିଜି ନେଇଥିଲେ ନା? ଆମର୍ ଲୋକଟେ ବାଣ୍ଟୁତା ବେଲେ, ହଁ। ମୁହଁ ଦେଖି ଦୁଇ ଏକା ଦେତା। ହଁ, ହଁ। ସେ ନାଇଁ ରେ ବୁଆ, କାହାର ମୁହଁ ନା ଦେଖବା। କାହାରିର୍ ମୁହଁ ନାଇଁ। ଟିକେ ଟିକେ ଦେଇକରି ପଲେଇ ଯାଉଛେ। ହେନ୍ତା ଦେସି, ହେନ୍ତା ଦେସି। ସବେ ଖିସନ୍ ତାହାକେ, ହେନ୍ତା ଦେସି। ଯାଉନ୍, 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 ଯାଉନ୍। ବେଲେ କୁଟମୁ କିନ୍ତୁ। ଆବେ ତୁମ ପରେ ମୁଁ କହିନି ଆର୍ ବାଟି ମୁଟା ନାଇଁ। ବେଲେ ପୁରା କୁଟମୁ ପୁରା। ବାଟି ମୁଟା ନାଇଁ ଯିବା। ଠିକ୍ କହୁଛ ମୁଇଁ। ବାଟି ମୁଟା ନାଇଁ, ଚାଲ ହେଠି ନା ମୁଁ କହିନି ତାହାକେ। ହଁ। ଚାଲ, ଚାଲ, ଚାଲ। ଏ, ଚାଲ। ବୁଝଲେ କି ଆଜ୍ଞା, ଇହାଦେ ମୁଇଁ ଶିକାର ମାଡ଼ାଥି ମାର୍ ଖାଇଥିଲି ନ। ହଏ ହୋ, ଦାତା ଯେନ୍ଟା ଦେବା ଆମେ ସେଟା ବାଣ୍ଟିମୁ। ଇମାନେ ବି ଏନଭେଲପ୍ ଥି 20 ଟଙ୍କା ଭରବେ ଆର୍ ଚାରି ବୁଲିଆ ମାଂସ ମାଗବେ। ଯେ 500 ଦେଇଥିବା ସେ କିଛି ନା କହେ ଆଜ୍ଞା। ଆପଣ ଯେତେ ଯାହା ହେଲେ ବି ଦାଏଲ୍ ଲେତା ପଛେ ଧରବେ ଆଜ୍ଞା, ଇ ଶିକାରଟା ନାଇଁ ଧରବେ।